ଆଗୋ ବୃନ୍ଦାବନ ଯିବି ଗୋ, ବୃନ୍ଦାବନ ଯିବି। ଜୁହାର, ମୁଇଁ ରାମପ୍ରସାଦ ବଗର୍ତ୍ତି ସ୍ୱାଗତ କରୁଛେଁ ସମ୍ବଲପୁରୀ ଏମକେ ଷ୍ଟୁଡିଓର ମନଖୁଲା କାର୍ଯ୍ୟକ୍ରମରେ। ଆଜି ଆମେ ଯାହାର ସାଙ୍ଗେ କଥା ହେବାର୍ ଲାଗି ଯାଉଛୁଁ, ମା ଆଦିଶକ୍ତି ଦଣ୍ଡ ନୃତ୍ୟରେ ଅଭିନୟ କରି କରି ତାଙ୍କର ଗୁଟେ ନାଁଟେ କରିସାରିଛନ୍। ତ ଆସୁନ୍ ତାଙ୍କର ସାଙ୍ଗେ କଥା ହେମା ଆଉ ତାଙ୍କର ବାବଦରେ ଆମେ ଜାନମା। ଆଜ୍ଞା, ଜୁହାର। ଜୁହାର ଆଜ୍ଞା। କେନ୍ତା ଅଛନ୍? ଭଲ୍ ଅଛୁଁ ଆଜ୍ଞା, ଆପଣ କେନ୍ତା? ବଢ଼ିଆ ଅଛୁ ଆଜ୍ଞା। ବହୁତ ଦିନରୁ ଆମର ଗୁଟେ ଭାବନାଟେ ଥିଲା, ଆଜ୍ଞା। ଆଉ ବହୁତଟେ ଦର୍ଶକ ମାନଙ୍କର କମେଣ୍ଟ ବି ଥିଲା, ଆଜ୍ଞା। ଯେ ମାଲପାମୁଡ଼ାର ଦୂତୀକୁ ଆନବାର୍ ଲାଗି ଆମର ଚ୍ୟାନେଲରେ। ଆଜ୍ଞା। ତ ଆଜି ସେଇଟା ପୁରା ହେବାର୍ ଲାଗି ଯାଉଛେ। ଆଜ୍ଞା। ତ ଆପଣଙ୍କର ପରିଚୟ ଟିକେ ଦେଇଦେମା। ଦର୍ଶକ ବନ୍ଧୁକେ ମୋର ନମସ୍କାର। ମୁଇଁ ହଉଛେ ମହେଶ୍ୱର କୁମାର, ମାଲପାମୁଣ୍ଡା। ମା ଆଦ୍ୟଶକ୍ତି ଦଣ୍ଡ ନୃତ୍ୟରେ ମୁଇଁ ଅଭିନୟ କରସି ଦୂତୀ ରୋଲ୍। ତ ଆପଣଙ୍କର ମାନେ ବହୁତ ଛୋଟ ଦିନରୁ ଆମେ ଶୁନବାର୍ ଲାଗି ପେଇଛୁଁ, ତ କେଡ଼େ ଥିଲେ ଆରୁ ଷ୍ଟାର୍ଟିଂ କଲେ ଆଜ୍ଞା? ମତେ 16-17 ବର୍ଷ ହଉଥିଲା ଆଜ୍ଞା, ଆଉ ସେନୁ ମୋର ଷ୍ଟାର୍ଟିଂ ପ୍ରୋଗ୍ରାମ। ବୁଲି ବୁଲି ଗାନା ମାନେ ଗାଇ ଗାଇ ମୋର ଟିକେ ଅଭ୍ୟାସ ଥିଲା। ମତେ ଜଣେ ମୋର ଦାଦା ଗୁଟେ ମତେ କହେଲେ, ଡଣ୍ ଡୁଣା ହେଲେ କରତ କେନି ବୋଲିକିରି ମତେ କହେଲେ ଯେ ଠିକ୍ ଅଛେ, କର୍ମା ହେଲେ ବୋଲିକିରି କହେଲୁ। ଆର୍ ସେନୁ ସାଙ୍ଗ ଜୋଟ ହେଇକରି ସେନୁ ଆମେ ଗୁରୁ ନିକେ ଗଲୁ। ଆର୍ ସେନୁ ଗାନା ପତର୍ ଆନିକରି ସେନୁ ଷ୍ଟାର୍ଟିଂ କଲୁ ପ୍ରୋଗ୍ରାମ। ପହିଲା ଷ୍ଟାର୍ଟିଂଟା କେନ୍ ପାର୍ଟିରୁ ଥିଲା ଆଉ କେନ୍ ଗାଁରୁ କରିଥିଲେ? ନାଇଁ ଆଜ୍ଞା, ଷ୍ଟାର୍ଟିଂ ପ୍ରୋଗ୍ରାମ ବୋଇଲେ ଆମର୍ ଗାଁରୁ ଏଖା ଷ୍ଟାର୍ଟିଂ ପ୍ରୋଗ୍ରାମ ଥିଲା। ଆମର୍ ଯେତେ ଆମେ ପିଲାମାନେ ଥିଲୁ, ସବୁ ଆମ ଗାଁର ଏଖା ଥିଲୁ। ବୋଇଲେ ଏଛେନକା ତ ବହୁତଟେ କଥା ହେମା ଆଜ୍ଞା। ଗୁଟେ ଛୋଟ ଭଜନଟେ ଆମର୍ ଦର୍ଶକ ମାନକୁ ଶୁନାମା, ଆଉ ଫେର୍ କାର୍ଯ୍ୟକ୍ରମ ଆଗକେ ବଢ଼ାମା। ଆଜ୍ଞା। ମାଗୋ ଆଦିଶକ୍ତି ମାହେଶ୍ୱରୀ ଗୋ, ଗମିରା ନୂଆ ବାହାରି, ମାଗୋ ଗମିରା ନୂଆ ବାହାରି। ହେ ମାଇ ମନ୍ଦାର ମାଲେ ମା ଗୁଥିଛେ ହାର ଗୋ, ମାକେ ପିନ୍ଧାମି ବଲି। ନଡ଼ିଆ କଦଲୀ ଗୁଆ ଚନ୍ଦନ ଗୋ, ତା ସାଙ୍ଗେ ଧୂପ ବଉଲି। ଆନିଛେ ମାମୁଁ ଗାଁ ନଦୀ ପାଣି ଗୋ, ଗମିରା ନୂଆ ବାହାରି, ମାଗୋ ଗମିରା ନୂଆ ବାହାରି। ବହୁତ ସୁନ୍ଦର ଭାବେ ଆପଣଙ୍କର ଭଜନଟେ ଶୁନାଲେ ଆଜ୍ଞା। ଆଜ୍ଞା। ବହୁତ ବଢ଼ିଆ ଲାଗଲା। ଆଜ୍ଞା। ସବୁ କାର୍ଯ୍ୟକ୍ରମର ଗୁଟେ ଗୁରୁଟେ ରହେସନ୍। ଆଜ୍ଞା। ହେନ୍ତା ଆପଣଙ୍କର ଗୁରୁ କିଏ ଅଛନ୍? ମୋର୍ ଗୁରୁ ହଉଛନ୍ ଦାବରି ଗାଁର ଲମ୍ବୁଧର ତ୍ରିପାଠୀ। ସେମାନେ ଆମକୁ ପହଲାରୁ ଶିଖେଇଛନ୍, ସେମାନେ ହିଁ ଆମର୍ ଗୁରୁ। ପଢ଼ାପଢ଼ି କେତେ କରିଥିଲେ ଆଜ୍ଞା? ପଢ଼ାପଢ଼ି ବେଶୀ କିଛି ନାଇଁ ଆଜ୍ଞା, ଟିକେ କମ୍ ଅଛେ। ହଏ, 5 କ୍ଲାସ୍ ପଢ଼ିଥିଲି ଆର୍ ସେନୁ ବନ୍ଦ ହେଇଗଲା ଆମର୍। ଆମର୍ ଘରର୍ ପରିସ୍ଥିତି ଟିକେ ଅଲଗା ଥିଲା ସେଥି ଟାଇମ୍ରେ। ହଏ। କମ୍ ସେ କମ୍ ଆପଣଙ୍କୁ ମନେ ଥିବା କେତେ ମସିହା ଆଡ଼େ ଆପଣ ଷ୍ଟେଜଟା ଷ୍ଟାର୍ଟ କଲେ? ଇଟା 2002ରୁ ଆଜ୍ଞା। 2002ରୁ ଷ୍ଟାର୍ଟିଂ। ପହଲା ଦିନ କେନ ଥିଲା ଆପଣଙ୍କର ପ୍ରୋଗ୍ରାମ? ପହଲା ପ୍ରୋଗ୍ରାମ ଆମରଟା ଯେନ୍ଟା ହେଲା, ଆମର୍ ଗୁଟେ ଜଣେ ଗୁରୁ ଆଇସିଥିଲେ ଆମର୍ ବଡ଼ ମହେଶ୍ୱରରୁ। ସେ ଗୁରୁ ଆଇସିଥିଲେ, ସେମାନେ ନେଇକରି ଆମକୁ ଗଲେ ଆର୍ ପାଟିମାଲରେ ଷ୍ଟାର୍ଟିଂ ଆମର ପ୍ରୋଗ୍ରାମ ହେଇଥିଲା। ହଁ। ମାନେ ଗୁଟେ ଲେଡିଜ୍ ଅଭିନୟ କରିଥିଲେ। ଆଜ୍ଞା। ଆପଣଙ୍କର ଗୁଟେ କେନ୍ତା ଥିଲା ସେ ମାହୋଲଟା? ସେତେବେଲେ ନୂଆ ବେଲେ ଟିକେ ଆଜ୍ଞା ଟିକେ ଡରେ ଚକେ, ଡରେ ଚକେ ଟିକେ ହେନ୍ତା କରିଥିଲୁ। ହଁ। ତାପରେ ସେଇ ଦିନ ଠାନୁ ଆପଣଙ୍କର ଜର୍ଣ୍ଣିଟା ଷ୍ଟାର୍ଟିଂ ହେଲା। ସେନୁ ଷ୍ଟାର୍ଟିଂ ହେଇଛେ ଆଜ୍ଞା। ତ ଏଛେନ୍ ଦର୍ଶକ ମାନେ ଟିକେ ଟିକେ ବୋର୍ ହଉଥିବେ ନ? ଟିକେ ଆପଣଙ୍କର ମୁହଁନୁ ଗୁଟେ ଦୂତୀ ଭୂମିକାରେ ଅଭିନୟର ହିଁ ସୁନ୍ଦର ଗୀତଟେ ଶୁନମା ଆମେ। ଆଜ୍ଞା, ସିଓର। ଯେତେବେଲେ ମତେ କୃଷ୍ଣ ଡାକସନ୍, କୃଷ୍ଣ ଡାକଲା ବେଲର ଗାନାଟେ ଗାଉଛେ। ଆଗୋ ବୃନ୍ଦାବନ ଯିବି ଗୋ, ବୃନ୍ଦାବନ ଯିବି। ରାଧା ମାଧବ ଚରଣେ ନୀତି ସେବୁଥିବି, ବୃନ୍ଦାବନ ଯିବି ଗୋ, ବୃନ୍ଦାବନ ଯିବି। କେହେଲା ଶ୍ୟାମ ବଲି ଗୋ, କେହେଲା କାହ୍ନୁ ବଲି। ଏ ମା ନୀତି ସେବୁଥିବି, ବୃନ୍ଦାବନ ଯିବି ଗୋ, ବୃନ୍ଦାବନ ଯିବି। ରାଧା ମାଧବ ଚରଣେ ନୀତି ସେବୁଥିବି, ବୃନ୍ଦାବନ ଯିବି ଗୋ, ବୃନ୍ଦାବନ ଯିବି। ବହୁତ ସୁନ୍ଦର ଆଜ୍ଞା। ଆଜ୍ଞା। ବହୁତ ବଢ଼ିଆ ଲାଗ୍ସି ଇ ଗୀତ୍, ସଭେ ଗାଏସନ୍ ଇ ଗୀତ୍କୁ। ବାକି ମୋର୍ ହିସାବେ ମୁଇଁ ଯେତ୍କି ଶୁନିଛେଁ, ଆଜ୍ଞା। ମତେ ଇ ଗୀତଟା ଆପଣଙ୍କର ଭଏସରୁ ବହୁତ ବଢ଼ିଆ ଲାଗ୍ସି। ଆଜ୍ଞା, ଆଜ୍ଞା। ଯେନ୍ଟା ବୃନ୍ଦାବନ ଗାନା ଯେନ୍ଟା ଗାଇଲି, ସେଟା ହଉଛନ୍ ଆମର୍ ନଙ୍ଗଲ ସିଂ ଗୁରୁ ଲେଖିଛନ୍, ତାଙ୍କର ରାମୁଡ଼ ଗ୍ରାମ, ସେ ଆଜ୍ଞା ଲେଖିଥିଲେ, ଏଇ ଗାନା ମୁଇଁ ଗାଇଛେ। ମାନେ 20-22 ବରଷ ଧରିକରି ଆପଣ ଦଣ୍ଡ ନାଚି ଆସୁଛନ୍। ଆଜ୍ଞା। ଆଉ ଏତ୍କି ଦିନ ଭିତରେ ଆପଣ ଖାଲି ଦୂତୀ ଭୂମିକା କରସନ୍ କି ଆଉ କେନ୍ କେନ୍ଟା ଆପଣ କରିପାରସନ୍? ନାଇଁ ଆଜ୍ଞା, ହେନ୍ତା ଯେତେ ଦଣ୍ଡରେ ଯେତେ ରୋଲ୍ ଅଛେ ଆଜ୍ଞା, ସବୁ ରୋଲ୍ ହେନ୍ତା ଦିନେ ଦିନେ ଛଣେ ଛଣେ ସବୁ ରୋଲ୍ କରିଛେ। କୃଷ୍ଣ କରିଛେ, ଦୂତୀ କରିଛେ, ରାଧା ବି କରିଛେ, ବର୍ତ୍ତମାନ ରାଧା କରୁଛେ ଏବେ ବି। ତାପରେ ଠେଠେଲ ବି ବାହାରିଥିଲି। ହେନ୍ତା ସବୁ କରିଛେ ନା ଆଜ୍ଞା। ଆଜ୍ଞା, ବର୍ତ୍ତମାନ ମାନେ ରାଧା ଆଉ ଦୂତୀ ରନିଂ ଚାଲିଛେ। ଆଜ୍ଞା। ବାକି ଦୁଇଟା ଭିତରୁ ଆପଣଙ୍କୁ ଦୂତୀରେ ଗୁଟେ ଅଲଗା ପହଚାନଟେ ପେଇଛନ୍। ହଁ, ହଁ। ଆଉ ଯେହେତୁ ରାଧାର କଥା ଆସିଛେ, ନିହାତି ଭାବରେ ଆମେ ରାଧାର ଗୁଟେ ଗୀତଟେ ବି ଦର୍ଶକମାନଙ୍କୁ ଶୁନାମା। ଶ୍ୟାମ ଗୋ, ଶ୍ୟାମ ଗୋ, ଶ୍ୟାମ ଗୋ, ଶ୍ୟାମ ଗୋ, ଗୋପେ ନ ପାରେ ବାଟ ଚାଲି। କାନୁ ଗୋ, କାନୁ ଗୋ, ଗୋପେ ନ ପାରେ ବାଟ ଚାଲି। କାନୁ ନ ପାରେ ବାଟ ଚାଲି। ଏ ମା, ଯାହା ଥିଲା ଯେତେ ଦଧି ସର, ବାନ୍ଧି ରଖିଥିଲି ଶିଙ୍କୁଲି ଉପର। ଆଗ ଯାହା ଥିଲା ଯେତେ ଦଧି ସର, ବାନ୍ଧି ରଖିଥିଲି ଶିଙ୍କୁଲି ଉପର। ଖାଇଲା, ଖାଇଲା ଗୋ, ଗୁଞ୍ଚ ପିଣ୍ଢାରୁ ଗଲା ପଡ଼ି। ଶ୍ୟାମ ଗୋ, ବାପ ଗୋ, ଗୋପେ ନ ପାରେ ବାଟ ଚାଲି। ବହୁତ ବଢ଼ିଆ ଆଜ୍ଞା, ମାନେ ଯେନ୍ ଗୀତ୍ ବି ଗାଉଛନ୍, ଆଜ୍ଞା। ବହୁତ ସୁନ୍ଦର ଲାଗୁଛେ। ଆଜ୍ଞା। ଆଉ ଗୀତ୍ ମାନକୁ ପୁରା ଭାବ ରହିଛେ। ଆଜ୍ଞା। ଆପଣଙ୍କର ଘରେ କିଏ କିଏ ରହେସନ୍ ଆଜ୍ଞା? ମୋର୍ ଘରେ ଆଜ୍ଞା ମୋର୍ ମା ଅଛନ୍, ବାପା ଅଛନ୍, ମୋର୍ ଭାଇ ଆଉ ଆମେ ଦୁଇ ଭାଇ ଆଉ ଭଉଣୀ ଦୁଇଟା। ସମସ୍ତଙ୍କର ବିହା ହେଇ ସାରିଛେ। ଆପଣଙ୍କର ମାନେ ପଡ଼ା ପାଟକିରେ ଘରେ ଆପଣଙ୍କର ସପୋର୍ଟଟା କାଣା ରହେସି ଆଜ୍ଞା? ସପୋର୍ଟ ତ ମତେ ବେଶୀ କରସନ୍ ଆଜ୍ଞା। ଇଏ ବାବଦେ ବୋଲେ କଳାକାର ବାବଦେ ନେଇକରି ମତେ ବହୁତ ସପୋର୍ଟ କରସନ୍। ପହଲା ପହଲା ଯେତେବେଲେ ଷ୍ଟାର୍ଟିଂ ଶିଖୁଥିନୁ, ସେତେବେଲେ ମତେ ମନା କରୁଥିଲେ, କାହିଁ କାଣା ଇଟା ମାନେ ଶିଖୁଛ ବୋଲି ମତେ ମନା କରୁଥିଲେ। ଆଜ୍ଞା। ତାପରେ ଯେତେବେଲେ ଲୋକର ପ୍ରଚାର ହେଲା ଆଜ୍ଞା, ସେନୁ ମତେ ମୋର୍ ମା ବାପା ଯେତେ ମୋର୍ ପଡ଼ା ପାଟକି ଯେତେ ଅଛନ୍ ସମସ୍ତେ ମତେ ତାର୍ ମାନେ ଇଏ କରସନ୍। ଯେତେବେଲେ ଆପଣ ମାନେ ଗାଁରୁ ଯେତେବେଲେ କଣ୍ଟାବାଞ୍ଜି ଆଏସନ୍, ହଁ। କଣ୍ଟାବାଞ୍ଜି ଆମର ଆଖର ମାନେ ଗୁଟେ ସହର ଏ, ସେ ଲୋକ୍ ମାନେ ଚିହ୍ନିଥିସନ୍, ତ ସେନ ଯେନ୍ ମାନଙ୍କର ସାଙ୍ଗେ ଭେଟ୍ ପଡ଼ସନ୍, କେନ୍ତା ଗୁଟେ? ସେମାନେ ମତେ, ମୁଇଁ ଯଦି ଯିମି ଯେତେବେଲେ ମତେ ଯଦି ରାସ୍ତାରେ କେନେ ଯଦି କଣ୍ଟାବାଞ୍ଜି ଯାଉଥିମି ବେଲେ ଦେଖି ଦୁଖା ପାଇଲେ, ସେମାନେ ମତେ ବହୁତ ସ୍ନେହ ମମତାରେ ମତେ ବେଶୀ କଥାବାର୍ତ୍ତା ହେସନ୍। ତାରପରେ କେନ୍ତା ଭଲ୍ ଅଛନ୍ କାଣା ବୋଲିକରି ପଚରା ଉଚରା ବହୁତ ମତେ ସ୍ନେହ ମମତା ବହୁତ କରସନ୍ ଆଜ୍ଞା। ଆଜ୍ଞା, ଏଛେନକା ଫେର୍ ଦର୍ଶକ ମାନକୁ ଆମେ ଗୁଟେ ଆପଣଙ୍କର ପସନ୍ଦର ଗୁଟେ ଗୀତଟେ ଶୁନାମା। ଇ ମୋର୍ ଭରା ଜବାନୀ ଦିଶୁଛେ କେଡ଼େ ସୁନ୍ଦର, ତତେ କହି ଦେଉଛେଁ ଗୋ ମାମୁଁ, ଶୁଣୁଥିବ ନାଁଟା ମୋର। ସତେ କହି ଦେଉଛେଁ ଗୋ ମାମୁଁ, ଶୁଣୁଥିବୁ ନାଁଟା ମୋର। ମହେଶ୍ୱର ନାମ ମୋର, ମାଲପାମୁଣ୍ଡାରେ ଘର। ମହେଶ୍ୱର ନାମ ମୋର, ମାଲପାମୁଣ୍ଡାରେ ଘର। ହେ ବଲକାରୁ ଥାନା ତୁରେକେଲା, ଜିଲ୍ଲାଟା ବଲାଙ୍ଗୀର। ହେ ବଲକାରୁ ଥାନା ତୁରେକେଲା, ଜିଲ୍ଲାଟା ବଲାଙ୍ଗୀର। ବହୁତ ବଢ଼ିଆ ଆଜ୍ଞା। ଲମ୍ବୋଦର ଆଜ୍ଞା ଠାନୁ ମାନେ ଆପଣଙ୍କର ଗୁରୁ। ହଁ ଆଜ୍ଞା। ଆଉ ତାଙ୍କରନୁ ଗୀତ ପତ୍ର ଆନିକରି ମାନେ ଆପଣଙ୍କର ଷ୍ଟାର୍ଟିଂଟା ଥିଲା। ଆଜ୍ଞା। ତାର୍ ପରେ ପରେ ଆଉ ଏତ୍କି ଦିନ ଭିତରେ ଆଉ କାର୍ କାର୍ ଠାନୁ ଗୀତ ପତ୍ର ଆନିକରି ଆପଣ ଗାଇବାର ମାନେ ରିୟାଜ କରିଛନ୍? ଶିଖାବାରଟା ଶିଖେଇଛନ୍। ହେଲେ ଗାନା ମାନେ ଫେର୍ ମତେ ବହୁତ ସୁଯୋଗ କରିଛନ୍ ବେଲେ ଆମର ଗୋପବନ୍ଧୁ ଆଜ୍ଞା, ଯେନ୍ଟା କି ଆମ ଧାତୁକଜୁରୀର, ସେମାନେ ବି ମତେ ବହୁତ କିଛି ଗାନା ମାନେ ଲେଖି ଲୁଖା କରି ଦେଇଛନ୍। ଆଜ୍ଞା। ତାପରେ ଯେ କି ମତେ ମୋର୍ ସାଙ୍ଗେ ନାଚୁଥିଲା, କୃଷ୍ଣ ବାହାରୁଥିଲେ, ଆମର ଇଟା କୁଇବାହାଲ ଗ୍ରାମର ସେ ଆମର ମାମା ଗୁଟେ, ନରେଶ ମହାନନ୍ଦ, ସେମାନଙ୍କର ବି ବହୁତ କିଛି ମୁଇଁ ତାର୍ ମାନେ ଡେଭଲପରେ ଆଇଛେ। ତାପରେ ମୁଇଁ ବହୁତ କିଛି ଶିଖଲା ପରେ ମତେ ବହୁତ ଲୋକ୍ ତାର୍ ମାନେ ସ୍ନେହ କରଲେ। ତାପରେ ଯେତେବେଲେ ଆମର୍ ରାମୁର ଗୁଟେ, ଆମର୍ ସେ ମାମା ଗୁଟେ ଥିଲେ, ଆମର୍ ସୁରୁପେଟୁ ବୋଲି କରି, ସେମାନେ ବି ବହୁତ ନାମୀ ଦାମୀ ଲୋକ୍ ଗୁଟେ। ସେ ମାମା ବି ମତେ ବହୁତ ଦେଖଲା ବେଲୁ ମତେ ଫେର୍ କହେଲେ ଯେ ବହୁତ ଭଲ୍ ଅଛେ ଭଞ୍ଜା, ତୁମେ ଭଲ୍ କରି ଟିକେ ଧ୍ୟାନ ଦିଅ ବୋଲିକରି ମତେ ସେ ମାମା ବି କିଛି ଶିକ୍ଷା ଗୁଟେ ଦେଲେ। ଲେଡିଜ୍ ଭୂମିକାରେ ମାନେ ଦୂତୀ କ୍ୟାରେକ୍ଟରରେ ଆପଣ ଥିସନ୍। ଆଜ୍ଞା। ଆଉ ସ୍ୱୟଂ ଭଗବାନ ଷ୍ଟେଜରେ ଆମେ କୃଷ୍ଣ ଭଗବାନ ଯେତେବେଲେ ଆପଣଙ୍କୁ ରିକ୍ୱେଷ୍ଟ କରସନ୍ ଯେ ରାଧାରାନୀକେ ପଠାବାର୍ ଲାଗି, ସେ ଟାଇମର ଗୁଟେ ଛୋଟ ଗୀତଟେ ଶୁନାମା ଦର୍ଶକ ମାନକୁ। ହେ ମୁଇଁ ନାଇଁ ଯାଏ ରାଧାପୁର, ହଏ ଗୋ କାନୁ ଶ୍ୟାମ ନାଗର। ହେ ମୁଇଁ ତ ନାଇଁ ଯାଏ ରାଧାପୁର, ମୁଇଁ ତ ନାଇଁ ଯାଏ ରାଧାପୁର, ହଏ ଗୋ କାନୁ ଶ୍ୟାମ ନାଗର। ହେ ମତେ ଲାଗୁଛେ ଗୋ ଡର ଡର, ହଏ ଗୋ କାନୁ ଶ୍ୟାମ ନାଗର। ହେ ମୁଇଁ ନାଇଁ ଯାଏ ରାଧାପୁର, ହଏ ଗୋ ସୁନା ଶ୍ୟାମ ନାଗର। ବହୁତ ବଢ଼ିଆ ଆଜ୍ଞା, ଯେତେ ବି ଆପଣ ଗୀତ ଗାଉଛନ୍ ବହୁତ ବଢ଼ିଆ ଲାଗୁଛେ। ଆଜ୍ଞା। ଆପଣ ବି ଗୁଟେ ଦୂତୀ ଅଭିନୟ କରୁଛନ୍। ଆଜ୍ଞା। ଆଉ ବର୍ତ୍ତମାନର ପିଢ଼ିରେ ବହୁତଟେ ଦୂତୀ ଅଛନ୍। କେନ୍ ଦୂତୀର ଅଭିନୟ ଆପଣଙ୍କୁ ବହୁତ ବଢ଼ିଆ ଲାଗ୍ସି? ଦେଖୁନ୍ ଆଜ୍ଞା, ମୁଇଁ ଯେତେବେଲେ ଅଭିନୟ ଦୂତୀ ରୋଲରେ ଆଇଲି, ଯେତେବେଲେ ମୋର୍ ପ୍ରୋଗ୍ରାମ ଷ୍ଟାର୍ଟ ମାନେ ଚାଲଲା, ସେତେବେଲୁ ମୋର୍ ଆଘର୍ ଲୋକ୍ ସେମାନେ ହଉଛନ୍ ଗୁରୁ ଘରର୍, ଯେନ୍ କି ଆମର୍ ସୁରୁପେଟି ବୋଲିକରି ଅଛନ୍, ସେମାନକର୍ ଫଲୋ ମୁଇଁ କରସି। ଆର୍ ସେମାନକୁ ମତେ ଭଲ୍ ଲାଗ୍ସି। ଯେତେବେଲେ ମତେ ମାର୍କେଟରେ ଆଇଲି, ସେ ମାମୁଁ ବି ମତେ ଦେଖିକରି ସେମାନେ ବି ଖୁସି ହେଲେ। ବେଲେ ସେମାନେ ବି ଏଛେନ୍ ତାଙ୍କର୍ ଦଣ୍ଡ ଚାଲିଛେ? ବର୍ତ୍ତମାନ ଚାଲିଛେ ଯେ ସେମାନେ ଇହାଦେ ରୋଲ ହେତେ ସକ୍ସେସ୍ ନାଇନ। ଇହାଦେ ଢୋଲ ବଜଉଛନ୍। ମାନେ ଏତ୍କିରେ ଶେଷ କର୍ମା। ଆଉ ଯିବାର ଯିବାର ଟାଇମରେ ଆମେ ଯେତେବେଲେ ରାଧାର ସାଙ୍ଗେ ଆପଣଙ୍କର ଭେଟ୍ ପଡ଼ସି, ଆଜ୍ଞା। ଦୂତୀ ଆଉ ରାଧାର ମକର ମିଲନ ହେସନ୍। ହଁ। ତ ହେ ପାଖାପାଖିର ଗୁଟେ ସୁନ୍ଦର ଗୀତଟେ ଆମେ ଶୁନାମା। ହେନ୍ତା କେଁ? ଯେତେବେଲେ ମୁଇଁ ଯାଏସିଁ ରାଧାକେ ମନାସିଁ ଯେ ସେ ରାଧା ନାଇଁ ନାଇଁ ବୋଲୁଥିସନ୍। ଆଜ୍ଞା। ସେତ୍କି ବେଲର୍ ଗାନା ଗୁଟେ ଗାଇ ଦଉଛେଁ। ଏ ମୋ ରାଧିକା ଗୋରୀ, ହଁ, ଏ ମୋ ରାଧିକା ଗୋରୀ, କେତେ କସୁ ନାଇଁ ବୋଲି କରି, ହେ, ତୁମେ ନାଇଁ ଗଲେ କାନୁ ଗୋ ଯିବେନ ମରି, ହୋ, ତୁମେ ନାଇଁ ଗଲେ କାନୁ ଗୋ ଯିବେନ ମରି। ହଏ ଗୋ ରାଧିକା ଗୋରୀ, ହୋ, ଓ। ବହୁତ ବଢ଼ିଆ ଆଜ୍ଞା। ଟୋଟାଲ ଗୀତ ମାନେ ଯେତ୍କି ବି ଗାଏଲେ ବହୁତ ସୁନ୍ଦର ଲାଗଲା। ଆଉ ନିହାତି ଭାବରେ ଆମକୁ ଆମର୍ ଆଶ ଅଛେ ଦର୍ଶକ ମାନକୁ ବି ନିହାତି ଭାବରେ ଭଲ୍ ଲାଗିଥିବା। ଆଜ୍ଞା। ଆଉ ଆପଣ ଆଜ୍ଞାର ଗୀତ ମାନେ କେନ୍ତା ଲାଗ୍ସି, ଆପଣ ମାନେ ବି କମେଣ୍ଟ ମାଧ୍ୟମରେ ନିହାତି ଜଣାବେ। ଆଉ ଆଜି ଲାଗି ଆମେ ଏତ୍କିରେ ଶେଷ କର୍ମା। ନେକ୍ସଟ ଏପିସୋଡରେ ଫେର୍ ଗୁଟେ ନୂଆ କଳାକାର ସାଙ୍ଗେ ଭେଟ୍ ପଡ଼ମା। ତ ଆଜି ଲାଗି ଏତ୍କିରେ ଆମେ ରଖମା। ଆଜ୍ଞା, ନମସ୍କାର। ନମସ୍କାର।